ଜୟ ଜଗନ୍ନାଥ। ତ ଆମେ ସବୁ ଯାକ ଫ୍ୟାମିଲି ଆଜି ବାହୁଡ଼ା ଯାତ୍ରା ଦେଖବା ଲାଗି ଆଇଛୁଁ। ଆଉ ରଥ ଟଣା ଯାଉଛେ ଏବେ ପୁରା। ତ କାଣା ହଉଛେ କି ସମସ୍ତେ ପୁରା ବହୁତ ଲୋକ୍ ଆଇଛନ୍, ଟିକେ ଖରା ପାଗ କରିଛେ ନା, ସେଥିର୍ଲାଗି ସମସ୍ତେ ପୁରା ପଳେଇ ଆଇଛନ୍। ଆଉ ଭିଡ଼ ଦେଖି ଦିଅନ୍, ଭିଡ଼ ବହୁତ ବଢ଼ିଆ ଅଛେ। ଫୁଲ୍ ବି ରଖିଛନ୍ ସବୁ ଯାକ, ଭଗବାନ ଜଗନ୍ନାଥ ଭଗବାନର ରଥ ସେଆଡୁ ଯଦି ଆସଲା ବୋଲେ ସବୁ ଯାକ ପକାବା ଲାଗି। ଆଉ କାଣା କି ଛୁଆ ପିଲାକେ ଫ୍ୟାମିଲିକେ ଧରିକରି ଆଇବାଟା ନା, ଯାତ୍ରା ଦେଖବାଟା, ସେଟା ଗୋଟେ ମଜା ଅଲଗା ଅଛେ। କାଏଁ ଯେ କି ଆମେ ବି ଯେତେବେଲେ ଛୋଟ ଛୋଟ ଥିଲୁ ନାଇଁ ସେ କି, ବାପା ଆମକେ ଧରିକରି ଆସୁଥିଲେ ଆର୍ ସବୁ ଯାକ ଯାତ୍ରା ବି ଦେଖଉଥିଲେ। ତ ସେଟା ଏକା ଆମେ ବି ଆମର୍ ଛୁଆ ମାନକେ ନେଇସି କି ଆମେ ଦେଖେଇ ଆନମୁ ଯାତ୍ରାଟା। ଆରୁ କାଏଁ ଯେ କି ଭଲ୍ ଲାଗ୍ସି ନା ସବୁ ଯାକ ଯାତ୍ରା ଦେଖବାର୍ ଲାଗି, ରଥ ଯାତ୍ରା ଦେଖବାର୍ ଲାଗି, ବାହୁଡ଼ା ଯାତ୍ରା ଦେଖବାର୍ ଲାଗି ସମସ୍ତେ ପୁରା ଜଗିଛନ୍ ନା ପୁରା ଏଇ ଜାଗାରେ। ଆଉ ଇନେ ନେଇସି କି ତିନିଟା ରଥ ପୁରା ବହୁତ ବଢ଼ିଆ ସେ ପୁରା ଲାଇନରେ ଏକା ଅଛେ, ମେନ୍ ରୋଡରେ ଏକା। ଆର୍ ଲାଡୁ ମକେ କହେଲା, ମକେ ବି ଟିକେ ବାପା ଉତରେଇ ଦିଅ ଯେ ମୁଇଁ ଟିକେ ଇଆଡ଼େ ସିଆଡ଼େ ଟିକେ ଦେଖା ଦୁଖି କରିବି। ସେ ସବୁ ଯାକକେ ଦେଖା ଦୁଖି କରୁଛେ ସମସ୍ତଙ୍କେ ପୁରା ଦେଖି କରି। ଆଉ ଇନେ ଭାଇ ବି ପଳେଇ ଆସଲେ ସବୁ ଯାକ ପୁରା, ଆରୁ ଛୁଆ ମାନକେ ଧରି କରି। ଆଜି କି ସମସ୍ତେ ପୁରା ଦେଖବାର୍ ଲାଗି ଆଇଛନ୍। ତ କଲୋନୀରେ ବି ସବୁ ଯାକ ପଳେଇ ଆଇଛନ୍ ଆର୍ ରୋଡରେ ଭିଡ଼ ବହୁତ ବଢ଼ିଆ ହେଇଛେ। ଆର୍ ଜଗନ୍ନାଥ ଭଗବାନଙ୍କର ରଥଟା ଟିକେ ଆମେ ଦେଖିଦେମା ଚାଲନ୍। ଆଉ କୀର୍ତ୍ତନ କରାଯାଉଛେ, କାଏଁ ଯେ କି ଜଗନ୍ନାଥ ଭଗବାନର ରଥ ପଛ୍ ଆଡ଼େ ଅଛେ ନା, ସେଥିର୍ ଲାଗି ଏକା। ଆଉ ସମସ୍ତେ ପୁରା କୀର୍ତ୍ତନ କରୁଛନ୍ ଇନେ। ତ ଭଗବାନର ରଥଟା ବହୁତ ସୁନ୍ଦର ହେଇଛେ ବି, ଆଉ ବହୁତ ବହୁତ ବୋଇଲେ ଏତେ ଭକ୍ତ ମାନେ ବି ଆଇଛନ୍ ଯେ କୁହ ନାଇଁ ନା। ଆଉ ଶ୍ରୀନୁକେ ମୁଇଁ ଟିକେ ଖନ୍ଦ୍ରେ ବସେଇଦେଲି, କାଏଁ ଯେ କି ସେ ଟିକେ କହୁଛେ ନା, ବାପା ଟିକେ ମୁଇଁ ଟିକେ ଉପରୁ ଦେଖିବି ବୋଲି କରି, ତ ତାକେ ଟିକେ ଛୁଆ ମାନକେ ଟିକେ ଦେଖାବାଟା ବଢ଼ିଆ। ଆର୍ ପୁରା ଇନେ ନାଚ ଗୀତ ସବୁ ଯାକ ହଉଛେ, ବହୁତ ବଢ଼ିଆ ଲାଗୁଛେ। ବୋଇଲେ ଫେଷ୍ଟିଭାଲ ଇ ହିସାବରେ ମନାବାର କଥା। ଆର୍ କାଏଁ ଯେ କି ରଥଯାତ୍ରା ହେଲା, ବାହୁଡ଼ା ଯାତ୍ରା ହେଲା, ଇ ଜିନିଷଟା ମାନେ ହିଁ ଆମର୍ ଟ୍ରେଡିସନ୍ ନା, ସେ ହିସାବରେ ଆମେ ସେ ହିସାବରେ ମନାମା। ଆର୍ ସିଆଡ଼ୁନ୍ ପୁରା ଟାଣି ଆନୁଛନ୍ ରଥ ନେଇସି, ବହୁତ ବଢ଼ିଆ ଲାଗୁଛେ। ଆଉ ଧୀରେ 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 ନେଇସି କି ଆଉ ଥରେ ମନ୍ଦିରକୁ ଆଖା ଯିବେ, ତ ସେଥିର୍ଲାଗି ଆମେ ରଥ ଦେଖିକରି ସିଧା ପଳେଇ ଆସ୍ଲୁ ଘରକେ। ଆଉ ରାସ୍ତାରେ ଆଖା, କାଏଁ ଯେ କି ଛୁଆ ପିଲାକେ ଧରିକରି ଆଣବାର ଅଛେ ନା।